ମୁଇଁ ପଶ୍ଚିମ ଓଡ଼ିଶା, ଜିଲ୍ଲା ବଲାଙ୍ଗୀର, ଥାନା ଟିଟଲାଗଡ଼, ମୋର୍ ଗାଁ ହଉଛେ ଘୁରାରାଇଁଆ। ଆମେ ସୁଦିନ ଗରିବ ଲୋକ୍, ଆମେ ମିଡିଲ୍ କ୍ଲାସ୍ ଲୋକ୍। ନୂଆଖାଇ ଗୁଟେ ଆମର୍ ପଶ୍ଚିମ ଓଡ଼ିଶାରେ କେଡ଼େ ବଡ଼ ତେହ୍ୱାର ଯେ, ସେଟା ଯିଏ ବନ୍ଦନା କରି ସେ ସୋର୍ ପାଇଛେ। ବାକି ଯେ ବନ୍ଦନା ନି କରବା, ସେ ସୋର୍ ନି ପାଏ। ଆପଣ ବି ଆଦିବାସୀ ଲୋକ୍, ଆପଣ ବି ଜାଣିଥିବେ ଯେ ନୂଆଖାଇ ପର୍ବ ଗୁଟେ କେନ୍ତା। କେନ୍ ବିଚାରା ଦେଖ, ଆଜି ନୂଆଖାଇ ଦିନେ କାମ୍ ନି କରି ପାରବା, ହୋ ସକେ ତ ନିଶିଆ ବାଣା ଲୋକ୍, ଯେନ୍ ତାର୍ ମାନେ ଶୋଇ କରି ଆଜି ସେ ବର୍ତ୍ତମାନ ଆଜି ନୂଆ ପର୍ବ ମନଉଛେ ପଶ୍ଚିମ ଓଡ଼ିଶାନେ। ହେଲେ ନି କେଁ, ଆମେ ଯେନ୍ କି ଯେତେ ଆମେ ଗରିବ ଲୋକ୍, ଆମର୍ ଯେତେ ମଜୁରୀ କରସୁଁ, ଆମର୍ ପେଟ୍ କେ ହେସି। ଅଦର ଷ୍ଟେଟ୍ ନେ ରହିଯାଇଛୁଁ। ଅଦର କାଷ୍ଟ ଷ୍ଟେଟ୍ ନେ ଆମେ ରହୁଛୁଁ, ପେଟ୍ କେ ହେଲେ ଅଟା ନି, ଅଟା ହେଲେ ପେଟ୍ କେ ନି। ଆପଣ ଯଦି ଟିକେ ଧ୍ୟାନ ଦେବେ, ଆମକେ ମାନକେ, ଆମର ଏନ୍ତା ଗରିବ ଲୋକ୍ ମାନକେ, ଆଜି କାଁ ହେଲା ପରିବାର ସାଙ୍ଗେ, ତମର୍ ସାଙ୍ଗେ ନୂଆ ନି ଖାଇ ପାରବା। ତମେ ଯେହେତୁ ଗାଁନେ ନୂଆ ଖାଉଛ, ଆମେ ନୂଆ ନି ଖାଇ ପାରବା। ତାର୍ କାରଣ କାଣା, ତାର୍ ମଜବୁରି ଆପଣ ଟିକେ ବୁଝବେ ବୋଲେ ଆମକେ ଭଲ୍ ଲାଗେ। ବଲାଙ୍ଗୀର ଡିଷ୍ଟ୍ରିକ୍ଟ ନେ କିଛି ଗୁଟେ ଉନ୍ନତି କର, କିଛି ଗୁଟେ ଯୋଗାଯୋଗ କର। ସବୁ ଖାଲି ସେ ତମର୍ ସୋନପୁର, ତମର୍ ସେ କାଣା ଭୁବନେଶ୍ୱର, ରାଉରକେଲା, ଇଆଡ଼େ ମାନକେ କରବ, ହେଟା ବି ଆମର ପଶ୍ଚିମ ଓଡ଼ିଶା। ହେଲେ ବଲାଙ୍ଗୀର ଡିଷ୍ଟ୍ରିକ୍ଟ ଆପଣ ଟିକେ କିଛି ଗୁଟେ ଗରିବ ଲୋକମାନଙ୍କର ଲାଗି କିଛି ଗୁଟେ ସମାଧାନ କର। ଆର୍ ହେତିକି ମୁଇଁ କାଣା କହେମି ଆଜ୍ଞା, ମୁଇଁ ତ ଜାନିଛ, ମୁଇଁ ତ ବୃତ୍ତି କରି ଖାଇବା ଲୋକ୍, ମୋର୍ ମା ବୁଆ, ମୋର୍ ଛୁଆ ପିଲା ସବୁ ଘରେ ଅଛନ୍। ମୁଇଁ ଏନେ ନୂଆ ଖାଉଛେ ବୋଲେ କେତେ ଦୁଃଖ ଆପଣ ଜାନିଛନ୍। ମୁଇଁ କାଣା କହେମି, ଆପଣ ତ ପଢ଼ା ଲିଖା ଲୋକ୍, ଆପଣ ଗୁଟେ ଆମର ଓଡ଼ିଶାର ମନ୍ତ୍ରୀ ଗୁଟେ, ମୁଇଁ କାଣା କହେମି? ଆପଣ ଦୁଃଖ ବୁଝି ପାରୁଛନ୍ ତ କିଛି ଗୁଟେ ଆମକେ କରିଦିଅ। ନୂଆଖାଇ ଜୁହାର।